ଗଲା ମନଟା, ମୋର୍ ରସ୍କି ଗଲା ଅଣ୍ଟା, ଇ ଧାଙ୍ଗରି ଟୁକେଲ ପିଛା କରି ଗବଲା ଗୁଡ଼େ କଣ୍ଟା। ଧସ୍କି ଗଲା ମନଟା, ମୋର୍ ରସ୍କି ଗଲା ଅଣ୍ଟା, ଇ ଧାଙ୍ଗରି ଟୁକେଲ ପିଛା କରି ଗବଲା ଗୁଡ଼େ କଣ୍ଟା। କେନ୍ତା ହେଲା, କେନ୍ତା ହେଲା, ଆରେ କେନ୍ତା ହେଲା ରେ, କେନ୍ତା ହେଲା, କେନ୍ତା ହେଲା, ହାୟ ରେ ଧସ୍କି ଗଲା ଇଏ। ସମଲେଶ୍ୱରୀ କି! ମସ୍ତ ଆଏ, ବଢ଼ିଆ ଆଏ, ଚମତ୍କାର ଆଏ। ଆର୍ ଭାଇ, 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 ଦାଦା, ଟିକେ ଅଟକ। ସବୁବେଳେ ତମେ କହିଲେ ହେବା କାଁ ଦାଦା? ଆମେ ଟୁକେଲ ମାନେ କାଁ କରି ସେ ଅଛୁ? ଟୁକେଲ ପାୱାର ବିଷୟରେ ନାଇଁ ଜାଣି କାଇଁ ସେ ଦାଦା ଆପଣ? ଇଏ ବା ମୁସ୍କିଲ କରିଦେଲେ ହୋ, ଟୁକେଲ ପାୱାର ବୋଇଲେ ୟା ନାରୀ ସଶକ୍ତିକରଣ ଆଡ଼କେ ଯାଉଛେ। ଆଉ ଆମର ମୁଖ୍ୟମନ୍ତ୍ରୀ ବି ମହିଳା ସଶକ୍ତିକରଣକେ ନେଇକରି ଯେନ୍ କାମ ମାନେ କରୁଛନ୍, ତାକୁ ବି ଜୁହାର। ଆର୍ ବଢ଼ିଆ ବଢ଼ିଆ କଥା ତମେ ମାନେ ସତ୍ ଆଏ। କିନ୍ତୁ ଯେ ଦାଦା, ମାନୁଛ ତ, ଆମେ ଟୁକେଲ ମାନଙ୍କର ପାୱାରକେ ମାନୁଛ ତ? ନାଇଁ, ମାନୁଛୁ। ଆମେ ଘର ବି ଚଲେଇ ପାରସୁଁ, ବାହାରକେ ବି ଆଇସୁଁ, କାମ କାଜ ବି କରି ପାରସୁଁ, ରାଜନୀତି ବି କରି ପାରସୁଁ, ଆକାଶେ ବି ଉଡ଼ି ପାରସୁଁ। ସବୁ କଥା କରି ପାରୁଛେ ଯେ ଘରେ ଯେନ୍ ମାନେ ଅଛନ୍, ଯେନ୍ ଆମର ବାଗିର୍ ଯେନ୍ ଦୁସ୍ଥ ଆର୍ ପୀଡ଼ିତ ଆର୍ ଯେନ୍ ପୁରୁଷ ମାନେ ଅଛନ୍, ଯେନ୍ ବର୍ ମାନେ ଅଛନ୍, ତାଙ୍କର ଅବସ୍ଥା କାଣା ସେଟା ତମେ କେଭେ ସେ ଯବକାଚ ପକେଇକିରି ଦେଖିଛ କାଁ କେଭେ? ହଁ, ମୁଇଁ ବୁଝି ପାରିଲି କେନ୍ କଥାକେ ଆପଣ ଇଙ୍ଗିତ କରୁଛନ୍, ମୁଇଁ ଏଟା ବୁଝି ପାରିଲି। ସେ ଇଙ୍ଗିତଟା ମୁଇଁ ନାଇଁ କରବାର୍ ଗୋ। ଆରୁ କିଏ? ସେଟା ମୋର୍ ଦଦା, ବିନ୍ଦୁ ଦଦା, ଇହାଦେ ଇ ମଞ୍ଚରେ କରିକିରି ଦେଖାବା ଯେ ବିଚରା କେଡ଼େ ଗୁଲଗୁଲା ପସରା ହେଇକିରି ତାର ଜୀବନଟା କଟୁଛେ ବୋଲିକିରି, ନାରୀ ସଶକ୍ତିକରଣ ନାଁରେ କେନ୍ତା ବାଢ଼ୁନ୍ ପାହାର ଖାଇକିରି ସେ ଜୀବନ ତାର ଯାଉଛେ। ବିନ୍ଦୁ ଦଦା, କାହିଁ ଗଲ ଗୋ? ଆସ ଗୋ, ଟିକେ ଦେଖେଇ ନିଅ, କହି ନିଅ, କାଣା ତମର ସମସ୍ୟା ଆଏ? ମୋର ଯୌବନ ସବୁ ପର ତୁମ ଦାନ, ଏ ଜୀବନ ଯୌବନ ସବୁ ପର ତୁମ ଦାନ। କିଛି ଦେଇ ନାହଁ ବୋଲି କରିବି କି ଅଭିମାନ, କିଛି ଦେଇ ନାହଁ ବୋଲି କରିବି କି ଅଭିମାନ। ହଁ, ହଁ, ଠିକ୍ ଅଛି। ତମେ ଏଇଟା କାଣା କରୁଛ? ନା, କିଛି ନାଇଁ। ନାଇଁ, କାମ ଧାମ ଛାଡ଼ି କରି ଚୁପଚାପ ବସିଛ ଏଠାନେ, କାନ୍ଦୁଛ, କାହାକେ ଶୁନଉଛ? ନାଇଁ, ଆଖି ପୋକ୍ ଟେ ପଡ଼ି ଯାଇଥିଲା ତ, ଏଟା ପୁଛୁଛେ। ଏଡ଼କି ଜୋର ଜୋର ସେ ରଡ଼ି ରଡ଼ି କରି କାହିଁ ପୁରା ସେ ବଜାର ତକ ଶୁଭୁଥିଲା ତମର ଆବାଜଟା। ନାଇଁ, ନାଇଁ, ଲୋକକୁ ଜଣାବାର କେ ଚାହୁଁଛ ଯେ ତମେ କାମ କରୁଛ, ମୋର ମାଇଝିଟା ବାହାରେ ଯାଉଛେ ବୋଲିକରି ଜଣାବାର କେ ଚାହୁଁଛ? ନାଇଁ, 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 ହେନ୍ତା ନାଇଁ କରି। ମୁଁ ତ ସବୁ କାମ କରି ସାରିଲିନ। ସବୁ ସାରିଲନ? ହଁ। ଖୁରି ଗିନା ମାଜି ସାରିଲ ସବୁ? ଖୁରି ଗିନା ମାଜିଲିନ, କପଡ଼ା ଲତା କାଚଲିନ। ହଁ, ଖାଲି ଗୁଟେ ଜିନିଷ ଭୁଲି ଯାଇଛେ। କାଣା? ପାତଲ ଘଣ୍ଟା ପୁଡ଼ାବାଟା ଯେନ୍ କହିଛି। ପାତଲ ଘଣ୍ଟା ନାଇଁ ପୁଡ଼େଇ? ମୁଇଁ କାମ କମାର କରି କରି ବାହାରୁ ଆସମି, ଆର୍ ଆସଲା ବେଲକେ ପାତଲ ଘଣ୍ଟା ପୁଡ଼େଇ ନାଇଁ ଦେଇଥିବ। ଇହାଦେ ମତେ ଭୋକ କଲାନ, ମୁଇଁ ଖାଇମି କେନ୍ତା କରି କହ ତ? ଫେର୍ ଡାକମି ହେଥିର୍ ଲାଗି ଘଣ୍ଟେ। ନାଇଁ, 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 ସାଙ୍ଗେ ସାଙ୍ଗେ ପୁଡ଼େଇ ଦେବି। ନାଇଁ, ସାଙ୍ଗେ ସାଙ୍ଗେ ପୁଡ଼େଇ ଦେମି। ନାଇଁ, ନାଇଁ, କାଁ ନାଇଁ ସାଙ୍ଗେ ସାଙ୍ଗେ ପୁଡ଼େଇ ଦେମି? ଘରେ ବସି ବସି କରି ତମେ କାନ୍ଦୁଥିବ, ଲୋକକୁ ଶୁନଉଥିବ, କାମଟେ କରି ନାଇଁ ପାର। ର, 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 ତୁମେ ସବୁବେଲେ କାଣା ଦାବତ ଥପଡ଼ଉଛ? ବଢ଼ିଆ ଜଞ୍ଜାଲ କାମ କରିଦେଇଥିଲ ଗା। ହଁ। ବଲା ମୁଇଁ କାଣା ନାଇଁ କରିଦେଇ? କାଣା କରିଥିଲ? କାଣା ନାଇଁ କରି? କାଣା କରିଛ? ପିଟୁଥିଲ, ମାରୁଥିଲ କାଏଁ ଯେ? ମୁଇଁ କେତେବେଲେ? ମଦ ପେଟେ ପିଇ ଦେଇକରି ଆସିକରି ରଡ଼ା କିଲ୍ଲା କରି କରି କେନ୍ତା କରିଥିଲ? ର, ର, ତୁମେ ହେଲେ କାଣାଟେ କରି ପକାବ କୁହ ତ? ଇହାଦେ ମୁଇଁ କମେଇ ଗଲି ବେଲକେ କାଣାଟେ ଅସୁବିଧା ଯେ ହଉଛେ ତୁମେ ତମର? କମେଇ ଦେଲେ ମୋର୍ କାଣା କରି ପକାବ ତୁମେ କହ? ତମର କାଣା କରି ପକାମି? ହଁ। ନାଇଁ ଦେଖବାର୍ ଅବସ୍ଥା କାଣା ହଉଛେ ତମର ଯେ? ଇ ପାୱାର କାହାକେ ଦେଖଉଛ ତୁମେ? ପାୱାର ପାଇଲ କେନ କହ? ଆମର ଓଡ଼ିଶାର ଦ୍ରୌପଦୀ ମୁର୍ମୁକେ ଜାନିଛ କି ନାଇଁ? ସେ ଇହାଦେ ରାଷ୍ଟ୍ରପତି ଅଛନ୍। ସେ ବି ଜଣେ ମେହେଜି। ଆର୍ ତୁମେ ନାଇଁ ବନତ ରାଷ୍ଟ୍ରପତି? ବନମି, ସେ ଦିନ ଜଲଦି ଆସବା, ବନମି ମୁଇଁ। କାଁ ହେଲା ଯେ କହ ତ? ହଁ। ଆମର ରାଜ୍ୟ ସରକାର ଆମର ମାନକର ଲାଗି, ଆମର ମେହେଜି ଟୁକେଲକର ଲାଗି ଏତ୍କି ସୁବିଧା କରିଦେଲେନ ଯେ ଆମେ ନିଜର ଗୁଡ଼େ ନିଜେ ଠିଆ ହେଇ ପାରମୁ, ପରିବାରକେ ପୁଷି ପାରମୁ, ଆର୍ ତମର ଏନ୍ତା ଲୋକକୁ ବି ଚଲେଇ ପାରମୁ, ଯେନ୍ଟାକେ କି ଆମେ ମହିଳା ସଶକ୍ତିକରଣ ବୋଲି କହେସୁଁ। ହେଥିର୍ ଲାଗି ତ ଭଗବାନକେ କହୁଛେ, ପ୍ରଭୁ, ମତେ ବି ଏନ୍ତା ମାଇଝିଟେ ଜନମ ଦବ ଯେ ନବୀନ ପଟ୍ଟନାୟକ ମତେ ବି ଏନ୍ତା ସଶକ୍ତିକରଣ ଦି ଢୁକେଇ ନେବା ଯାଉ ନା ବାହାରେ। ଶୁନୁଛ, ତମେ ମାନେ ଆଘ ଯେନ୍ ବୁଝି ନାଇଁ ପାରୁଥିଲ, ଇହାଦେ ବୁଝି ପାରଲ ତ? ନାଇଁ, ଠିକ୍ ଅଛେ, ଠିକ୍ କହୁଛ। ତମେ ଯେନ୍ କହୁଥିଲ ଘରେ ରହିକରି କାଏଁ କାମ କରୁଥିଲୁ ବୋଲିକରି, ଇହାଦେ ଜାନି ପାରୁଛ ତ କାଏଁ କାଏଁ କାମ କରସୁଁ ଯେ? ନାଇଁ। କିନ୍ତୁ ତମେ ଇହାଦେ ଯଦି କାମ କରି ଯିବ, ସୁଧରି ଯିବ ବେଲେ, ଆମେ ବି ତମର ସାଙ୍ଗେ ହାତ ବଟେଇ ଲାଗମୁ, ବାହାରୁ ବି କାମ କରି କରି ଆସମୁ, ହଁ। ଘରର କାମ ବି ମିଳିମିଶି କରି କର୍ମା ବେଲେ, ହଁ। ଆମେ ଦୁଇ ପଇସା ରୋଜଗାର ବି ଭଲ କରି କରି ପାରମା। ଠିକ୍ ଅଛି। ଆମର ଛୁଆ ପିଲାର ଭବିଷ୍ୟତ ବି ଆମର ହାତେ ଆମେ ଗଢ଼ି ପାରମା। ଠିକ୍ ଅଛେ, ତିନେ। ବୋଲେ ଅଧା କାମ ମୁଇଁ କରମି, ଅଧା କାମ ତୁମେ ବି କରବ ତ? ପକ୍କା? ବେଲେ ଇ ଝାଡୁଟା ମତେ ଦିଅ। ଭଣ୍ଡ। ଇଟା ମୁଇଁ କରମି ଇହାଦେ। ଭଣ୍ଡ, ଭଣ୍ଡ। ବେଲେ ଇଟା ସେନେ ନେଇକରି ରଖିଦେବ ଯା। ହଁ, ହଁ, ଚାଲ। ଆରେ ଇଆଡ଼େ ଟିଟିଲାଗଡ଼, ସେଆଡ଼େ ଯେ ବଲାଙ୍ଗୀର। ତୁମର ମଝିରେ ରହିଛେ ଖସି ବଜାରରେ ଫୁଲକି ଗାଁ, ତାର ପାଖେ ରହିଛେ ଆମର ଘର। ତାର ପାଖେ ରହିଛେ ଆମର ଘର। ଇବା ଦାଦା କେନ୍ ଆଡ଼େ ଗଲେ ଯେ ଗା? ଇଛେନ୍ ତ ଥିଲେ, କେତେ କଥା କହୁଥିଲେ, ଟୁକେଲ ମାନଙ୍କର ପାୱାର କେ ସେ ମାନୁଛନ୍, ଟୁକେଲ ମାନେ କେତେ କାଣା କରି ପାରୁଛନ୍ କହୁଥିଲେ। ଇ ନାଟକଟା ସରଲା ଉତର କେନ୍ ଆଡ଼େ ହଜିଗଲେ? କେନ୍ ଆଡ଼େ ଗଲେ ଗୋ ଦାଦା? ଆର୍ ନାଇଁ ହୁଏ, ଆର୍ କାର୍ଯ୍ୟକ୍ରମ ହେନ୍ତା ନାଇଁ ହେଇପାରେ। ଇହାଦେ ଯେନ୍ କାର୍ଯ୍ୟକ୍ରମ ହବା, ବୋଇଲେ ମୁଇଁ ସମକୁ ଗୁଟେ କଥା କହି ଦଉଛେଁ ଆଜ୍ଞା, ଯାର୍ ଘରେ ଟିଭି ଟୁଭା ଚଡ଼କି ଯିବା ବୋଲେ, ଭାଙ୍ଗି ଯିବା ବୋଲେ, ମତେ ଦୋଷ ନାଇଁ ଦେବେ। ସତେ କାଁ? କାଣା ଏନ୍ତା ଗୁଟେ ପ୍ୟାକେଜ ଅଛେ କହୁନ୍ ତ? ଇଟା ଯେନ୍ ପ୍ୟାକେଜ ଅଛେ, ମହା ମୁସ୍କିଲ ହେ, ମାରି ନେଲ ମୁନଷ। ଇଟା କହବାର୍ ଲାଗି ବି, ଯିଏ ଆଜକେ ତାରିଖରେ ନମ୍ବର 1 ମ୍ୟୁଜିକ ଡିରେକ୍ଟର ଆର୍ ସିଙ୍ଗର ଆଏ ଓଡ଼ିଶାରେ, କିଏ କହ ତ? ଆର୍ ଆମର ପଶ୍ଚିମାଞ୍ଚଳର ଗର୍ବ, ଆମର ସାରା ଓଡ଼ିଶାର ଗର୍ବ ଆଏ। ଅଭିଜିତ ଦାଦାକେ କହୁଛ ଦାଦା? ଧରି ନେଲା, ଇଟା ଟୁକେଲ ପାୱାର ଆଏ। ହଁ। ମସ୍ତ ଆଏ, ନାରୀ ସଶକ୍ତିକରଣ ଆଏ। ସତ୍ ଆଏ। ଅଭିଜିତ ମଜୁମଦାର। ଜୟ ମା ସମଲେଇ। ନନ୍ଦିଘୋଷ ଚ୍ୟାନେଲ ଦେଖୁଥିବା, ନନ୍ଦିଘୋଷରେ ନୂଆଖାଇ ଭେଟଘାଟ ଦେଖୁଥିବା ସମକୁ ମୋର୍ ତରଫରୁ, ସାରା ପୃଥିବୀର ଓଡ଼ିଆମାନକୁ ସମକୁ ମୋର୍ ତରଫରୁ ନୂଆଖାଇ ଜୁହାର, ନୂଆଖାଇ ଜୁହାର, ନୂଆଖାଇ ଜୁହାର। ଆରମ୍ଭ କର୍ମା ମୋର୍ ଗୁଟେ ପୁରୁଣା ଗୀତ, ଯେନ୍ ଗୀତରୁ ମୁଇଁ ମୋର୍ କ୍ୟାରିୟର ଷ୍ଟାର୍ଟ କରିଥିଲି, ସେ ଗୀତନୁ ଫାଷ୍ଟ ଆମେ ଟିକେ ଧସକେଇ ଧୁସକା ଦେମା। ଆମର୍ ସାଙ୍ଗେ ସମ୍ବଲପୁରର ସବୁ ନାମୀ ଦାମୀ ରିଦମ୍ ପ୍ଲେୟର ମାନେ ଆର୍ କିବୋର୍ଡ ପ୍ଲେୟର ଆଉ ଡ୍ରମ୍ ପ୍ଲେୟର ସବୁ ଅଛନ୍, ରାଧେ ଅଛନ୍, ସବେ ଅଛନ୍। ତ ମୁଇଁ ରିକ୍ୱେଷ୍ଟ କରମି, ବର୍ତ୍ତମାନ ଗୀତରେ ମୋର୍ ସାଙ୍ଗେ ଟିକେ ଡ୍ୟାନ୍ସ ବି ହେବା, ହେବା କି ନାଇଁ? ଆରେ ହେ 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 ଧସକି ଗଲା। ଇବା କେନ୍ତା ଧସକିବା? ଟିକେ ଜୋରଦାର ଦୁଲଦୁଲାଲେ ସିନା। ରେଡି? ଆରେ ହେ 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 ଧସକି ଗଲା, ଇଏ ପୁରା ଧସକି ଗଲା। ହଁ, ହେ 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 ଧସକି ଗଲା, ଇଏ ପୁରା ଧସକି ଗଲା। ଧସକି ଗଲା ମନଟା, ମୋର୍ ରସକି ଗଲା ଅଣ୍ଟା, ଇ ଧାଙ୍ଗରି ଟୁକେଲ ପିଛା କରି ଗବଲା ଗୋଡ଼େ କଣ୍ଟା। ଧସକି ଗଲା ମନଟା, ମୋର୍ ରସକି ଗଲା ଅଣ୍ଟା, ଇ ଧାଙ୍ଗରି ଟୁକେଲ ପିଛା କରି ଗବଲା ଗୋଡ଼େ କଣ୍ଟା। କେନ୍ତା ହେଲା, ହଁ, କେନ୍ତା ହେଲା? ଆରେ କେନ୍ତା ହେଲା ରେ, କେନ୍ତା ହେଲା, କେନ୍ତା ହେଲା? ହାୟ ରେ ଧସକି ଗଲା, ଇଏ ବା ଧସକି ଗଲା। ଧସକି ଗଲା ମନଟା, ମୋର୍ ରସକି ଗଲା ଅଣ୍ଟା, ଇ ଧାଙ୍ଗରି ଟୁକେଲ ପିଛା କରି ଗବଲା ଗୋଡ଼େ କଣ୍ଟା। ଧସକି ଗଲା ମନଟା, ମୋର୍ ରସକି ଗଲା ଅଣ୍ଟା, ଇ ଧାଙ୍ଗରି ଟୁକେଲ ପିଛା କରି ଗବଲା ଗୋଡ଼େ କଣ୍ଟା। କେନ୍ତା ହେଲା, ହଁ, କେନ୍ତା ହେଲା? ଆରେ କେନ୍ତା ହେଲା, କେନ୍ତା ହେଲା, କେନ୍ତା ହେଲା? ହାୟ ରେ ଧସକି ଗଲା, ଇଏ ବା ଧସକି ଗଲା। ରାଧେ, ହେଇଯାଉ। ଆହା! ଆହା, ରସଗୁଲିଆ ସୁନ୍ଦରୀ ମାନେ ଚହଲେଇ ହେସନ୍ ମୋର୍ ଠାନେ, ତାଙ୍କୁ ଦେଖି ମନଟା ରସିଗଲା। ମୁଲୁରୁ ମୁଲୁରୁ ମୁଲକି ହସି ମାରୁଥିସନ୍ ଟପା ଖାସି, ଛାତିଟା ମୋର୍ ଧସକି ଗଲା। ରସଗୁଲିଆ ସୁନ୍ଦରୀ ମାନେ ଚହଲେଇ ହେସନ୍ ମୋର୍ ଠାନେ, ତାଙ୍କୁ ଦେଖି ମନଟା ରସିଗଲା। ମୁଲୁରୁ ମୁଲୁରୁ ମୁଲକି ହସି ମାରୁଥିସନ୍ ଟପା ଖାସି, ଛାତିଟା ମୋର୍ ଧସକି ଗଲା। ଆହା, ସଟକି ଗଲା ଟୁଣର ଭାତ, ଲଟକି ଗଲା କଥା। ଚୁପକାଣିଆ ଚାହାନି ନିଶା କରୁଛେ ଅଥା ବିଥା। ସଟକି ଗଲା ଟୁଣର ଭାତ, ଲଟକି ଗଲା କଥା। ଚୁପକାଣିଆ ଚାହାନି ନିଶା କରୁଛେ ଅଥା ବିଥା। କେନ୍ତା ହେଲା? ହଁ, କେନ୍ତା ହେଲା? ଆରେ କେନ୍ତା ହେଲା ରେ, କେନ୍ତା ହେଲା, କେନ୍ତା ହେଲା? ଇଏ ବା ଧସକି ଗଲା, ହାୟ ରେ ଧସକି ଗଲା, ଆହା ଧସକି ଗଲା, ଇଏ ବା ଧସକି ଗଲା। ମୁଇଁ ବର୍ତ୍ତମାନ ଯେନ୍ ଗୀତ ମାନେ ଗାଇମି, ଇଟା ଆମେ ଟ୍ରିବ୍ୟୁଟ ଦମୁ ଆମର ସେ ଲିଜେଣ୍ଡାରୀ ସିଙ୍ଗର ମାନେ ଯେନ୍ ମାନେ ଅଛନ୍, ତାଙ୍କର ଉଦ୍ଦେଶ୍ୟେ, ତାଙ୍କର ପାଦ ତଲେ ଇ ଗୀତ ମାନେ ମୋର୍ ସମର୍ପଣ କରୁଛି। ଧନ୍ୟବାଦ। ଏ ବାବୁର ମା ସତ କହଲୋ, ହୟ ଗୋ ବାବୁର ମା ସତ କହଲୋ, ଆଜି କେନ୍ତା ବତିରେ ପଡ଼ିଛେ ଉଠି। ବାବୁର ମା ସତ କହଲୋ, ହେ ବାବୁର ମା ସତ କହଲୋ, ହେ ବାବୁର ମା ସତ କହଲୋ, ହଇଲୋ ବାବୁର ମା ସତ କହଲୋ, ଆଜି କେନ୍ତା ବତିରେ ପଡ଼ିଛେ ଉଠି। ବାବୁର ମା ସତ କହଲୋ, ହଇଲୋ ବାବୁର ମା ସତ କହଲୋ। ମୁଇଁ ଭାବୁଥିଲି ଶୁଇ ପଡ଼ିଥିମି, ମୁଇଁ ଭାବୁଥିଲି ରେ ଶୁଇ ପଡ଼ିଥିମି, ହେଇଥିବା କାଲେ ରବିବାର ଛୁଟି। ବାବୁର ମା ସତ କହଲୋ, ହେ ବାବୁର ମା ସତ କହଲୋ, ହେ ବାବୁର ମା ସତ କହଲୋ, ହଇଲୋ ବାବୁର ମା ସତ କହଲୋ। ଲେ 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 ବଉଲ, ଲେ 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 ବଉଲ, ଖୁସା ତଲେ ମଲି ଫୁଲ। ଲେ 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 ବଉଲ, ଖୁସା ତଲେ ମଲି ଫୁଲ। ଲେ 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 ବଉଲ। ଆହା, ଦୁତିଆ ଜହ୍ନକେ ମାରୁଛେ ଠାର, ହାୟ ରେ ବଉଲ, କିଏ ଦେବା ତାର ମୂଲ ରେ। ଲେ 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 ବଉଲ, ଖୁସା ତଲେ ମଲି ଫୁଲ। ଲେ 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 ବଉଲ, ଲେ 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 ବଉଲ, ଲେ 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 ବଉଲ। ଆହା, ଦିନ ଗଲା ଗଲା ଗଲା, ହାୟ ମୋର୍ ରାଏତ ଅଡୁଆ କଲା। ଆହା, ତୋର୍ କଥା ଭାବି ଆରେ ଗଲା ମାଲି ମୋର୍ ଝୁମୁରା କେନିକେ ଗଲା ରେ। ଦିନ ଗଲା ଗଲା ଗଲା, ହାୟ ରାଏତ ଅଡୁଆ କଲା। ଆହା, ତୋର୍ କଥା ଭାଲି ଆରେ ଗଲା ମାଲି ମୋର୍, ତୋର୍ କଥା ଭାଲି ଆରେ ଗଲା ମାଲି ମୋର୍ ଝୁମୁରା କେନିକେ ଗଲା ରେ। ଦିନ ଗଲା ଗଲା ଗଲା, ହାୟ ରେ ରାଏତ ଅଡୁଆ ହେଲା। ଉଦିଆ ଜହ୍ନ ମୋର୍ ଜୀବର ଧନ, ତୁମେ ଗଲା ହାର ଗଲା ରତନ। ଉଦିଆ ଜହ୍ନ ମୋର୍ ଜୀବର ଧନ, ତୁମେ ଗଲା ହାର ଗଲା ରତନ, ତୁମର ଲାଗି ମନ ଝୁରି ମଲା ରେ। ଦିନ ଗଲା ଗଲା ଗଲା, ହାୟ ରେ ରାଏତ ଅଡୁଆ ହେଲା। ଦିନ ଗଲା ଗଲା ଗଲା, ହାୟ ରେ ରାଏତ ଅଡୁଆ ହେଲା। ତତେ ନୁରି ନୁରି ମୁଇଁ, ହଁ, ତତେ ନୁରି ନୁରି ମୁଇଁ କେତେ ଦୂର ଆସିଥିଲି। ଆରେ ମୋର୍ ମହୁଲ ଝରେ ରେ ବରସିଲା ପାନି, ହେ ମୋର୍ ମହୁଲ ଝରେ ରେ ବରସିଲା ପାନି। ମହୁଲ ଝରେ ରେ ବରସିଲା ପାନି ରେ, ପାନି ରେ, ପାନି ରେ, ପାନି। ମହୁଲ ଝରେ ରେ ବରସିଲା ପାନି। ମହୁଲ ଝରେ ରେ ବରସିଲା ପାନି। ମନ ମାରି ବସି କାନ୍ଦୁଛୁ ନାନୀ, କାଇଁ ରହେଲୁ ତୁଇ ଗୁମାନି? ମନ ମାରି ବସି କାନ୍ଦୁଛୁ ନାନୀ, କାଇଁ ରହେଲୁ ତୁଇ ଗୁମାନି? ହାୟ ବାଇ କଲା କାଇଁ ଝୁଲେ ରବେନି। ମହୁଲ ଝରରେ ବରସିଲା ପାନି, ମହୁଲ ଝରେ ରେ ବରସିଲା ପାନି, ମହୁଲ ଝରେ ରେ ବରସିଲା ପାନି, ଆରେ ମହୁଲ ଝରେ ରେ ବରସିଲା ପାନି। ନୂଆଖାଇ ଭେଟଘାଟକେ ଫେର୍ ଘାଏ ସମକୁ ସ୍ୱାଗତ ଆଏ। ଆରେ ଯେନ୍ଟା ଆପଣମାନେ ଇହାଦେ ଶୁନଲେ, କେନ୍ତା ହେଲା ଆଜ୍ଞା କହୁନ୍, ସତ୍ କଥା ଆଏ। ହେଁ? ମତେ ବଢ଼ିଆ ଲାଗଲା ଦାଦା, ପୁରା ଦିଲକେ ପୁରା ଛୁଇଁ ଦେଲା। ଇହାଦେ କାଣା ହବା ଯେ? ଡାନ୍ସ ଟିକେ ଦେଖମା, ଗୀତ ତ ଶୁନଲେ, ଗାନା ପରେ ନାଚନା। ହଁ। ହଁ। ଇତାର ପରେ ପାହା ଟିକେ ଆମର ଦୁଲକିବା କଥା, ଷ୍ଟେଜ ଟିକେ ଦୁଲକିବା। ଯେ ଆମର ପଶ୍ଚିମାଞ୍ଚଳର କଥା ବୋଇଲେ ଡାଲଖାଇ ନା ହେଲେ ନା ହୁଏ। ହଁ, ହଁ, ଠିକ୍। ତ ଆମେ ଡାକମା ସଙ୍ଗୀତ ସାଧନା ଗ୍ରୁପକେ ଡାକମା, ଯେନ୍ ମାନେ ଲୁଇସିଙ୍ଘାରୁ ଆଇଛନ୍ ଏବଂ ଶଙ୍କର ଆସବେ, ତାଙ୍କର ସାଥୀ କଳାକାର ବି ଆସବେ। ଇ ମାଟି ଆମେ ଜନମ ନେଇଛୁ ରେ, ଇ ମାଟି ଯିମା ମରି। ଇ ମାଏଟା ଆମକେ ଦେଇଛେ ଆହାର, କେତେ ଫଲ ମୂଲ ଭରି। ଚାର କେନ୍ଦୁ, ଆମ୍, ଜାମ୍, ଟୋଲ, ମହୁଲ, ଧାନ, ମୁଗ୍, ବିରି, ଗହମ, କେତେ ଠୁଲ। ଉଡ଼ସା ମାଏଟ୍ ହଉ କି ଭାରତ ମାଏଟ୍, ଆମର୍ ମାଏଟ୍ ମା ଗୁଟେ ଏକା ତ। କିଏ ଜାନିଛ କହିଦିଅ ମତେ ଗୁଟେ ଅକ୍ଷରର ମହତ। ମା, ମୋର୍ ମାଏଟ୍ ମା, ଗୋ ମା, ମୋର୍ ମାଏଟ୍ ମା। ସୁରେନ୍ଦର ସାଏ କି ବାଜି ରାଉତ, ସୁଭାଷ, ଭଗତ ସିଂ, ବୀର ବାଗିର ପୁରୁଷ, ଇ ମାଟି ଲାଗି ଜୀବନ ଦେଇଗଲେ, ସେ ମାଟି ଜନମ ଆମର ତ। କିଏ ଜାନିଛ କହିଦିଅ ମତେ ଗୁଟେ ଅକ୍ଷରର ମହତ। ମା, ମୋର୍ ମାଏଟ୍ ମା, ଗୋ ମା, ମାଏଟ୍ ମା। ଏ ହେ, ଅଖି ତୁର୍ତିଆ ହେଲା ଧାନ ମୁଠି ଛୁଆଁ। ଲକ୍ଷୀ ବିଜେ କରିବେ ଖେତକେ ଜୁତିମା ହୋ। ହେ, ହେ, ବେଲା ଗଡ଼ି ଗଲାନ ଚାଲ ହୋ ବଲଦେ। ମନ ଭାଙ୍ଗି ଆନି ଦେବା ପଖାଲ ଖାଏମା ହୋ। ଏ ବଲଦେ, ଯିମା ଚାଲ ରେ। ଆରେ ମେଘ ବାଦଲ ସଭେ ଆଏଲେ ଫିରି ରେ ବଉଲ, ମେଘ ବାଦଲ ସଭେ ଆଏଲେ ଫିରି। ମେଘ ବାଦଲ ସଭେ ଆଏଲେ ଫିରି ମୋର୍ ବଉଲ, ମେଘ ବାଦଲ ସଭେ ଆଏଲେ ଫିରି। ପହ୍ଲା ରୁଇ ମା ଭଡ଼ ଭଡ଼, ପହ୍ଲା ରୁଇ ମା ଭଡ଼ ଭଡ଼, ମେଘ ଜାନି କରି ଜମିକେ ଧରିସି ମୋର୍ ବଉଲ, ମେଘ ବାଦଲ ସଭେ ଆଏଲେ ଫିରି। ମେଘ ବାଦଲ ସଭେ ଆଏଲେ ଫିରି, ମେଘ ବାଦଲ ସଭେ ଆଏଲେ ଫିରି। ଆରେ ବୈଶାଖ ଜେଷ୍ ମାସ ଗଲା, ଆରେ ବୈଶାଖ ଜେଠ୍ ମାସ ଗଲା। ଆଚ୍ଛା। ସରାବନର ଝକେ, ଏ ନାନୀ। ହାଏ। ସରାବନର ଝକେ ମେଘ ଗର୍ଜିଲା, ମେଘ ଗର୍ଜିଲା, ମେଘ ଗର୍ଜିଲା, ମେଘ ଗର୍ଜିଲା। ନନୀ ମନ ଛନ ଛନ ହେଲା ରେ ବଉଲା। ଚାଷୀ ଚାଷ ଖେତେ ଲହସିଲା ରେ ବଉଲା। ଟୁମରା ପିଲାର ମନ ବରବର ହେଲା ରେ ବଉଲା। ଚାଷୀ ଚାଷ ମନେ ମନ ହେଲା ରେ ବଉଲା। ନନ୍ଦିଘୋଷ ଟିଭି ମାଧ୍ୟମରେ ଯେନ୍ମାନେ ଆପଣମାନେ ଦେଖୁଛନ୍, ଆଜି ନୂଆଖାଇ ତିହାର ଲାଗି ଯେ ନୂଆଖାଇ ଭେଟଘାଟର ଏଇ ଅଦ୍ଭୁତ କାର୍ଯ୍ୟକ୍ରମ, ନିଶ୍ଚିତ ଭାବରେ ଆପଣମାନଙ୍କୁ ଏଟା ଭଲ୍ ଲାଗିଥିବା ବୋଲି ଆମର ଆଶା ଓ ବିଶ୍ୱାସ ଆର୍ ଭରସା ଏ। ହଁ ଯେ ଦାଦା, ସମ୍ବଲପୁରୀରେ ଗୁଟେ କଥା ଅଛେ, ଜି ଜାଗିଥିଲେ ବଛରେ। ଜି ଜାଗିଥିଲେ ବଛରେ। ଆର୍ ଯଦି ଆର ବଛର ଆମେ ସମସ୍ତେ ଥିମା, ଫେର୍ ଥରେ ଗୁଟେ ଠାନେ ହେମା, ଆର୍ ନୂଆଖାଇକେ ଉସତ ହେଇକରି ମନାମା। ସୋର୍ ପଡ଼ଲା ଇହାଦେ ଛୋଟଟେ କଥା। ହଁ। ଯେ ବଳରାମ କାବ୍ୟରେ ଆମର ସ୍ୱଭାବ କବି ଗଙ୍ଗାଧର ମେହେର ମା ସମଲେଇ ଲାଗି ପଦେଟେ କଥା କହିଥିଲେ। ଭାଗ୍ୟ ଦେବୀ ସମଲାଇ ରୂପେ ହସି ହସି ସ୍ୱହସ୍ତେ ଧରାଇ ଦେଲେ ଅରିଞ୍ଚୟ ଅସି। ଇତାର ମାନେ କାଣା ଏ? ଭାଗ୍ୟ ଦେବୀ ସମଲେଇ ରୂପେ ଆସିକିରି ନିଜର ହାତେ, ଅରିଞ୍ଚୟ ବୋଇଲେ ଅରିମାନଙ୍କୁ, ଶତ୍ରୁମାନଙ୍କୁ ବଧ କରବାର ଅସି ବୋଇଲେ ଖଣ୍ଡା ଧରେଇ ନେଲେ। ସେ ଖଣ୍ଡା କାଁ ହେଲା ଯେ ଧରିଛନ୍ ମା ସମଲେଇ ଆମର ମାନଙ୍କର ହାତେ? ଏଥିଲାଗି ଧରିଛନ୍, ରୋଗ, ଶୋକ, ଦୁଃଖ, ଯନ୍ତ୍ରଣା ଯେତେ ମାନେ ଅଛେ ସବୁ ଧୂଳିସାତ ହେଇଯାଉ, ଆଉ ସମସ୍ତଙ୍କର ମୁଡ଼ ମାନେ କଟିକିରି ଗୋଡ଼ ତଲେ ଗଡ଼ୁନ୍, ଆର୍ ଆମେ ମାନେ ସମସ୍ତେ ସୁଖ, ଶାନ୍ତି, ଚେନରେ ଜୀବନ ଯାପନ କରୁ। ଇଟା ହଉଛେ ନୂଆଖାଇ ତିହାରର ସବୁଥିରୁ ବଡ଼ଟେ କଥା ଏ। ହଁ ଦାଦା, ସମୟ ତ ହେଲାନ, ଆମର କାର୍ଯ୍ୟକ୍ରମକେ ଆମେ ଇନେ ସାରମା। ହେନ୍ତା ସାରଲେ ନାଇଁ ହୁଏ। ତ ଫେର୍ କେନ୍ତା ସାରମା ଦାଦା? ଇଏ ମୋର ଭାଇ ମାନେ ବସିଛନ୍, ମାନେ ବୟାର ଲାଗି ମାନଙ୍କର ଦେଖ, ତାର ବାଲ ଦେଖୁଛ କି ନି? ମୁସ୍କିଲ ଆଏ। ଇଟା ରକଷ୍ଟାର ମାନେ ଆନ୍। ଆର୍ ଯେତ୍କି ମୋର ଭାଇ ମାନେ ଅଛନ୍, ବହେନ ମାନେ ଅଛନ୍, ଯେନ୍ ମାନେ ଆଜି କାର୍ଯ୍ୟକ୍ରମ ଇନୁ ପାଳନ କଲୁ ଆମେ, ତାଙ୍କର ସାଙ୍ଗେ ନୂଆଖାଇ ଭେଟଘାଟ, ସମକୁ ଅନୁରୋଧ କରମି, ବଜେଇ ଦେ ରେ ଭାଇ, ବଜେଇ ନିଅ, ଆର୍ ସଭେ ନାଚନ୍, ଆସ ଭାଇ, ବଜାଅ। ରଙ୍ଗବତୀ ହିରେ ରଙ୍ଗବତୀ, ଆଏ ରେ ରଙ୍ଗବତୀ ହିରେ ରଙ୍ଗବତୀ। क्या बात है, क्या बात है। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହ ଲୋ କଥା। ଏ ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହ ଲୋ କଥା। ସତେ। ଏ ସପନ ରଜା ସପନ, ସପନ ରଜା ସପନ, ରାନୀ ସାଙ୍ଗେ ସୁତ ମଲେ ହେଲା ଲଗୁତା। ରଙ୍ଗବତୀ, ରଙ୍ଗବତୀ, ଏ ରଙ୍ଗବତୀ ରେ ରଙ୍ଗବତୀ।